ହ୍ୟାଲୋ ଗାଇସ୍, ଜୁହାର, ଜୟ ମା ଚରଦାଇ। ଆମେ ତ ଭଲ୍ ଅଛୁଁ, ଆଶା କରୁଛେଁ ଆପଣମାନେ ବି ଭଲରେ ଥିବେ। ଆଉ ଇଟା ଶନିବାର ଦିନର୍ ଭିଡିଓ ଟିକେ ଥିଲା ବେଲେ ମୁଇଁ ଦେଇ ଦେଇଛେଁ। ଆର୍ ଇଟା ଆମର୍ ନିନି ଆସିଥିଲା ହଷ୍ଟେଲରୁ ବେଲେ ଇଟା ଗୁପଚୁପ୍ ଟିକେ ହେଟା କରିଥିଲୁଁ ବେଲବୁଡ଼େ। ଆର୍ ଛୁଆମାନେ ଥିଲେ ଟିକେ ଏନ୍ତାଟା ମାନେ କରବାର୍କେ ଭଲ୍ ଲାଗ୍ସି। ଇଟା ଦେଖୁନ୍, ସବୁ କରି ସାରିଥିଲିନ, ଆର୍ ଏତ୍କି ଅଛେ, ଇଟା କରି ସାରଲୁଁ। ଆର୍ ତାପରେ ଇଟା ଆମର୍ ସାନ୍ ନିନି ଆର୍ ଆମର୍ ବଡ଼୍ ନିନି ଇଆଡ଼େ ଅଛେ। ତାହାକେ ଭିଡିଓରେ ଆଏବାର୍ ଲାଗି ଟିକେ ଭଲ୍ ନାଇଁ ଲାଗେ ବେଲେ ସେ ସିଆଡ଼େ ଅଛେ, ଇଟା ଖାଉଛେ। ଆର୍ ମୁଇଁ ଗଲି ଇଆଡ଼େ ବସିଛେଁ। ଆର୍ ଆଜ୍ଞା ନାଇଁ ଆସିଥେଁ ବେଲେ ଆଜ୍ଞା ଟିକେ ଡେରି ହେବା ବେଲେ ତାକର୍ ଲାଗି ଆମେ ହେଟା ରଖିଦେଇଥିଲୁନ। ଆଉ ଇଟା ସଭେ ଖାନା ପିନା କରୁଛୁଁ। ଆଉର୍ ଛୁଆମାନେ ଥିଲେ ଟିକେ ଏନ୍ତାଟା ଭଲ୍ ଲାଗ୍ସି, ନାହେଲେ ଏକ୍ଲା ଟିକେ ଭଲ୍ ନାଇଁ ଲାଗେ ଏନ୍ତା ଜିନିଷ୍ ମାନେ କରବାର୍ ଲାଗି। ବେଲେ ଇଟା ତାପରେ କରି କୁରା ହେଟା ଦେଲୁଁ। ଆର୍ ଆମର୍ ନିନି ଇଟା ଆସିଛେ ବେଲେ ଇଟା ଦିନେ ଦୁଇ ଦିନ୍ ରହିକରି ମଙ୍ଗଳବାର ଦିନ ଆଡ଼କେ ହେଟା ଯିବା। ବେଲେ ଇଟା ଦେଖୁନ୍, ଇଟା କରିଥିଲୁଁ ଆମେ, ତେତେଲ୍ ଝୋଲ୍ ହେଟା କରିଥିଲୁଁ। ଆଉ ଇଟା ଗୁପଚୁପ୍। ଏକ୍ଚୁଆଲି ବାହାରର୍ଟା ଅପେକ୍ଷା ଘରେ ଇଟା କଲାଟା ଭଲ୍ ଲାଗ୍ସି। ଇଟା ଘିନ୍ଲାଟେ ଖାଲି ଛାନି କରି ଆଲୁ ଉଲା ହେଟା କରି କରି ଖାଇଥିଲୁଁ। ଆର୍ ଆମର୍ ବଡ଼୍ ନିନି ତ ଇଟା ପିଆଜ୍ ନାଇଁ ଖାଏ ବେଲେ ତାର୍ ଲାଗି ପିଆଜ୍ ହେଟା ନାଇଁ ଦେଇ। ଆଉର୍ ଇଟା ତାପରେ ଇଟା ମଙ୍ଗଳବାର ଦିନର୍ ଇଟା ଭିଡିଓ ଏ। ମଙ୍ଗଳବାର ଦିନ ଇଟା ଆଜ୍ଞା ହେଟା ଛତି ଆନିଥିଲେ ବେଲେ ଇଟା ଟିକେ ହଲ୍ଦି ପାନି ହେଟା ଟିକେ ଦେଇ ଦଉଛେଁ। ଆଉର୍ ତାପରେ ଇଟା ଆଉ 10-15 ମିନିଟ୍ ଇଟା ରଖିକରି ତାପରେ ଏଟା ଟିକେ ତାପରେ ପୁରା ଚିପି କରି ଭଲସେ ଧୁଇ ଧୁଆ କରି ଚିପି କରି ଏଇଟା ସନ୍ଥଲି ଦେଲିନ ଦେଖୁନ୍। ଆର୍ ଇଟା ମସଲା ତାର୍ ମାନେ ଇଟା କଷି ଦଉଛେଁ। ଆଉର୍ ଆମର୍ ନିନି ଆଜ୍ ଯିବାର୍ ଅଛେ ବେଲେ ଇଟା ଖାଇକରି ଯିବା ବୋଲିକରି ଆର୍ ମୁଇଁ ଆଘରୁ ଟିକେ ହେଟା ତାର୍ ମାନେ ଇଟା କରିଦଉଛେଁ ବେଲେ ହେଟା ଖାଇକରି ଯିବା। ଆଉର୍ ସେ ଗଲେ ଆଉର୍ କଲେ ଟିକେ ଭଲ୍ ନାଇଁ ଲାଗେ। ବେଲେ ସେମାନେ ଭାତ୍ ନାଇଁ ଖାନ୍, ଆଜ୍ଞା ହେଟା ନେଇ ନେବେ। ଏଟା ଇଟଲି କରିଛେଁ, ଆର୍ ଆମର୍ ନିନି ଟିକେ ଇଟଲି ହେତ୍କି ନାଇଁ ବୁଝେ ବେଲେ ପିଠା ଘୋଲି କରିଛେଁ, ଆର୍ ଏଟା ଚନାର ଘୋଲି ହେଟା ଟିକେ ତରକାରୀ କରିଦେମି, ଖାଇକରି ସେମାନେ ଯିବେ। ଆର୍ ଆମର୍ ନିନି ଆଜ୍ ପଲେଇ ଯିବା ଯେ ଭଲ୍ ନାଇଁ ଲାଗବାର୍। ଇଟା ଆସ୍ବାର୍ ଥିଲା ଯେ ଟିକେ କିଛି ନାଇଁ ଲାଗୁଥାଇ ହେନ୍ତା, ଫେର୍ 4-5 ଦିନ୍ ଆସ୍ବା ମିତାର୍ ଲାଗୁଥିଲା। ଆର୍ ଇହାଦେ ତ ଯେନ୍ ଯିବା ନୂଆଖାଇକେ ହେଟା ହେବା। ଆଉ ପଢ଼ାର୍ ଲାଗି ତ ଯିବାର୍କେ ପଡ଼ବା। ବେଲେ ଇଟା ଦେଖୁନ୍, ତରକାରୀ ଘୋଲି ହେଇଗଲାନୁ। ଆର୍ ଆଲୁ ପୁରା ଛୋଟ୍ଟା ଗୁଟେ ହେଟା ଦେଇଛେଁ। ଆର୍ ଇଆଡ଼େ ଚନା ଘୋଲି ହେଟା ସିଝେଇ ସୁଝା ଦେଲିନ। ଚନାର ଆଲୁର ହେଟା ତରକାରୀ ଟିକେ ଘୋଲି କର୍ମି, ଆର୍ ଏଟା ଛତିର ଘୋଲି କର୍ମି। ଆର୍ ତାପରେ ଇଟା ଦେଖୁନ୍, ହେଇ ହୁଆ ସାରିଲାନୁ। ତାପରେ ଇଟା ହେଇସାରିଲେ ପୂଜା କର୍ମି। ଆଜ୍ ମଙ୍ଗଳବାର ବେଲେ ବହି ଟିକେ ଘୋଲି ଗାଏବାର୍ ଥିସି ମଙ୍ଗଳବାରର ଏଟା। ତାପରେ ଆମର୍ ସେ ସାନ୍ ନିନି ଫେର୍ ସ୍କୁଲ୍ ଯିବା ବେଲେ ଆଜ୍ ଭାତ୍ ନାଇଁ ଖାଏଁ ବେଲା, ଇଟଲି ହେଟା ଖାଇକରି ଯିବା ଆର୍ ଧରିକରି ଯିବା। ଆର୍ ଇଟା ଦେଖୁନ୍, ସବୁ ହେଟା କରି ସାରିନେଲିନ। ଆର୍ ଇଟା ଚନାର ଘୋଲି ମସଲା ମୁସଲି ହେଟା ତେଲ୍ ଦେଇକରି ମସଲା ହେଟା ଯେନ୍ ବାଟ୍ଲା ମସଲା ଦେଇକରି ପାତଲ୍ଘଣ୍ଟା ହେଟା ଦେଇଦେଲିନ। ଆର୍ ନୁନ୍ ଟିକେ ଦେଇଦେଲି ଆର୍ ହଲ୍ଦି ଟିକେ ହେଟା ଦେଇକରି ମିର୍ଚା ଗୁଣ୍ଡ ଟିକେ ଦେଇକରି ତାପରେ ଏଟା ଆଲୁ ଟିକେ ପହେଲାରୁ ଚିଟ୍କି କରି ଦେଇ ଦଉଛେଁ, ବହଲ୍ ହେସି, ଛଡ଼ା ଛଡ଼ା ନାଇଁ ହୁଏ। ଆର୍ ଏଟା ଚନା ଯେନ୍ ସିଝେଇଥିଲି ସେଟାକେ ଘୋଲି ରୁକି ଦଉଛେଁ। ଆର୍ ଭଲ୍ସେ ମିକ୍ସ କରି କରି ହେଟା ପାଏନ୍ ଟିକେ ଦେଇକରି ତରକାରୀ ଘୋଲି ହେଟା ହେଇଯିବା। ଆଉ ଇଟଲିରେ ଚନା ଦାଏଲ୍ ଘୋଲି ଭଲ୍ ଲାଗ୍ସି, ଆର୍ ଖଟା ଖୁଟି ଘୋଲି ଭଲ୍ ଲାଗ୍ସି। ବେଲେ ଆଜ୍ ଖଟା ଖୁଟି ଏଇନା କରିନ, ଛତି ହେଟା ଥିଲା ବେଲେ ଛତି ତରକାରୀ କରିଦେଲି ଆର୍ ଚନାର ଘୋଲି ହେଟା କରିଦେଲି, ଆମର୍ ନିନି ଖାଇକରି ଯିବା ବୋଲିକରି। ଆର୍ ଇଟା ଦେଖୁନ୍, ବାଢ଼ି ଦେଲିନ। ଏଟା ମୁଇଁ ଗଧା ଗୁଧି ସାରି କରି ତାପରେ ହେଟା ପୂଜା ପୂଜି ଘୋଲି ହେଟା ସାରିଦେଲିନ। ଆଉ ତାପରେ ଇଟା ମୁଇଁ ବାଢ଼ି ଦଉଛେଁ ଆମର୍ ନିନି, ଦୁହି ନିନି ମାନକର୍ ଲାଗି। ସେ ନିନି ଘୋଲି ସ୍କୁଲ୍ ଯିବା ଆର୍ ସେ ଘୋଲି ଯିବା ବେଲେ ଏଟା ତରକାରୀ, ପିଠା। ଆଉ ଖରା ଖୁରି ତ ମୋଟେ ନାଇଁ ହେବାର୍, ଆଜ୍ ଫେର୍ ହେଟା ପୁଟୁର୍ ପାଟୁର୍ ବର୍ଷା ଟିକେ ହଉଛେ। କେନ୍ତା ହେବା ଯେ, ଖରା କରବା କି ନାଇଁ କରବା ଯେ। ଆଉ ଇଟା ତ ମାସେ ପାଖାପାଖି ହେଲାନ ଖରା ନାଇଁ, ଖାଲି ଦିନେ ଦିନେ ଖରା କରୁଛେ। ଆର୍ ଖରା ନାଇଁ କଲେ ଘୋଲି ଟିକେ ଭଲ୍ ନାଇଁ ଲାଗେ। ବର୍ଷା ହେତା ହେଲେ ଖରା ଟିକେ କଲେ ଘୋଲି ଭଲ୍ ଲାଗ୍ସି, କପଡ଼ା ଲତା ଭଲ୍ସେ ଟିକେ ନାଇଁ ଶୁଖବା। ଲଭଲି, ଜୁବଲି, ବସ ରେ। ଖାଇ ଖୁଆ ସାଇଲି, ଆଉ ଆମର୍ ନିନି ହେଟା ବାହାରି ଗଲାନ, ହେଟା ମହାପ୍ରଭୁଙ୍କୁ ଜୁହାର କରୁଛେ। ଆର୍ ଆମେ ଯେନ୍କି ଗଲେ ଘୋଲି ମହାପ୍ରଭୁଙ୍କୁ ଜୁହାର କରସୁଁ, ତାର୍ ମାନେ ହେନ୍ତା। ଇଟା ଅଛି। ଆର୍ ଆମେ ଭଗବାନକୁ ହିଁ ସାହା ଭରସା ତାର୍ ମାନେ ଇଟା କରସୁଁ। ମନୁଷ୍ କିଛି କରି ନାଇଁ ପାରନ୍, ଭଗବାନ ହିଁ ଯେନ୍ଟା କରବେ କରବେ, ସେ ହିଁ ଆମର୍ ସବୁ ଆନ୍। ବେଲେ ଆମେ ଯେନ୍କେ ଗଲେ ଘଲି ମୁଡ଼ିଆ ମାରସୁଁ, ଯେନୁ ଆଏଲେ ଘଲି ମୁଡ଼ିଆ ମାରସୁଁ, ଆର୍ ରାତି ତ ମୁଇଁ ଶୁଇବାର୍ ଆଘରୁ ଘଲି ମୁଡ଼ିଆ ମାରସିଁ, ଆଉ ସକାଲୁ ଉଠଲେ ଘଲି ମୁଇଁ ମୁଡ଼ିଆ ମାରସିଁ। ଭଗବାନ ହିଁ ସବୁ କିଛି ଆନ୍। ଆମେ ତାହାକୁ ଆଶ୍ରା କରି କରି ଚଲସୁଁ, ଯେନ୍ ବିପଦ୍ ଆପଦ୍ ଥିବା ସେ ହିଁ ଜାନବେ ସବୁ। ବେଲେ ଇଟା ନିନି ତାପରେ ବାହାରି ଗଲା, ଆର୍ ଇଟା ଯିବି, ଆର୍ ନିନି ଗଲା ପରେ ବହୁତ୍ ଛିନା ଲାଗ୍ସି। ବେଲେ ଇଟା ସବୁ ସାମାନ୍ ହେଟା ସବୁ ନେଇକରି ଯେନ୍ଟା ତାର୍ ମାନେ ଦରକାର୍ ହେଟା ସବୁ ଯାଉଛେ। ଆର୍ ତାପରେ ଆମର୍ ନିନି ଗଲା ପରେ ମୁଇଁ ଆଉ ରନ୍ଧା ବଢ଼ା ଆର୍ କେନୁ କର୍ମିନ। ମୁଇଁ ଗଲେ ହେ ଇଟଲି ଉଟଲା ଖାଇକରି ରହିଯିମି, ମତେ ଆର୍ ଭାତ୍ ରାନ୍ଧବାର୍ କି ହିଁ ଭଲ୍ ନାଇଁ ଲାଗେ। ଆର୍ ଆମର୍ ସାନ୍ ନିନି ଗଲେ ଇଟଲି ଉଟଲା ହେନ୍ତା ଯଦି ଖାଇନେଲେ ଭାତ୍କେ ଗଲେ ଆର୍ ପସନ୍ଦ ନାଇଁ କରେ। ବେଲେ ତାର୍ ଲାଗି ଇଟଲି ଗଲେ ଥିବା ଆର୍ ଆଏଲେ ମ୍ୟାଗି ଗଲେ ସେ କରି କରି ଖାଏବା। ଆର୍ ମତେ ଭଲ୍ ନାଇଁ ଲାଗେ ବେଲେ ମୁଇଁ ଆର୍ କିଛି ହେଟା ନାଇଁ କରେନ। ଆର୍ ଆମର୍ ସାନ୍ ନିନିର୍ ଗଲେ ହେଟା ଟେମ୍ପୁ ହେଟା ଆସିଗଲା, ବେଲେ ଏଇଟା ତାପରେ ବାହାରି ଗଲାନୁ। ଆର୍ ଟାଇମ୍ ଗଲେ ହେଇଗଲାନୁ, ପୁଣି ଟେମ୍ପୁ ଆସ୍ଲାନୁ ହେଟା, ଏତକର ସେ ଗଲେ ଯିବା। ହଁ, ଯାଇଥିଲା। ବାଏ ବେଟା। ଆର୍ ନିନି ମାନେ ସବୁ ଗଲା ପରେ ତାପରେ ଏଇଟା ମୁଇଁ ବାସନ୍ ବୁସନା ହେଟା ମାଜି ଦେଲିନ। ଆର୍ ତାପରେ ଏଇଟା ମୁଇଁ ଯେନ୍ ତରକାରୀ ଇଟା ମାନେ ଅଗଲିଛେ ହେଟା ରଖି ଦଉଛେଁ, ଆର୍ ଇଟଲି ଗଲେ ଇଟା ଅଗଲିଛେ। ଆର୍ ତାପରେ ମୁଇଁ ଇଟା ସବୁ ଥୁଇ ଥୁଆ ନଉଛେଁ। ଆଉ ଯେନୁର୍ ଜିନିଷ୍ ସେନୁ ତାର୍ ମାନେ ଥୁଇ ଦଉଛେଁ। ଆର୍ ଇଟଲି କଲା ଦିନ ତ କେତେ ବାସନ୍ ହେଟା ବାହାରସି। ଭିଡିଓ ତ ଦେଖଲେ, ଆର୍ ମୋର୍ ଭିଡିଓ ଯଦି ଭଲ୍ ଲାଗ୍ବା, ଲାଇକ୍, ସେୟାର୍, କମେଣ୍ଟ କରବେ, ଆର୍ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବେ। ଫିର୍ ଗୁଟେ ନେକ୍ସଟ ଭିଡିଓରେ ଦେଖା ହେମା। ରହେଲି, ଜୁହାର୍, ଜୟ ମା ଚରଦାଇ।